ମଜା ବି ଲାଗି ଯାଉଛେ। କେନ୍ ଗାଁ କାଣା କିଛି ଜାନିନି, ଡାଇରେକ୍ଟ ବନେଇକରି ଖାଇ ବସୁଛୁ। ଡୁପ୍ଲିକେଟ୍ ଶାହରୁଖ ଖାନ। ଦେଖ ଭୁଚକା, ଦେଖ ଭୁଚକା। ଇ ଭୁଚକା ଥି ସବୁ କିଛି ଅଛେ। ପୁରା ବହୁତ ଦୂର ପଲେଇ ଆଇଛୁ। କେତେ କିଲୋମିଟର ଦୂର କି? 100। ତ ହ୍ୟାଲୋ ସାଙ୍ଗମାନେ, ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍ ଭିଡିଓ ଥି, ଛୋଟିଆଟେ ବ୍ଲଗ୍ ଭିଡିଓ ଥି। ଆଉ ଆମେ ଆଇଛୁଁ ୱାଟରଫଲ୍ ପ୍ରଧାନପାଟକେ। କେତେ ସୁନ୍ଦର ନଜାରା ଅଛେ, ଚଲ ତମକେ ଦେଖାବି ଆଜ୍, ହେଁ, ଚଲ। ଆଉ ଇନେ ପିକନିକ୍ କରମୁ, ମ୍ୟାଗି ବନାମୁ, ଖାଏମୁ, ମସ୍ତ ଲାଗବା। ମଛଲି ମାନେ ବି ଯାଉଛନ୍। ଆରେ ଛୋଟ ଛୋଟ ମଛଲି ମାନେ। ହଁ, ମ୍ୟାଗି ଫେଗି, ମୁଢ଼ି, ଆଉ ନାସ୍ତା, ଆଉ ଖୁରି, ମାଚିସ୍ ସବୁ ଧରିଛୁଁ। ବନାମୁ, ଖାଏମୁ, ମସ୍ତ ଲାଗବା। ଚଲ। ପୁରା ବହୁତ ଦୂର ପଲେଇ ଆଇଛୁଁ। କେତେ କିଲୋମିଟର ଦୂର କି? 100। 100 କିଲୋମିଟର ଦୂର। ପୁରା ସକାଲୁ ବାହାରଲୁ 9:30 ବଜେ ଯେ ଏଖେନ୍ 1 ବଜେ ପହଞ୍ଚିଛୁଁ। ଆଉ ଭୋକ୍ ବି ଲାଗଲାନ, କିଛି ଖାଇନି, ଇନେ ବନେଇ ବୁନା କରି ଖାଏମୁ ବୋଲିକିରି। ତ ଚલો, ଆଉ ଲେଟ୍ ନି କର, ଚલો। ଆଉ ଇ ବୁଚକା ଥି ଦେଖ, ବୁଚକା ଦେଖ, ବୁଚକା। ଇ ବୁଚକା ଥି ସବୁ କିଛି ଅଛେ। ବୁଚକା ଥି ଏନ୍ତା ଭରି ଦେଲୁ ସାମାନ ଯେ ଛିଡ଼ି ଗଲା, ଛିଡ଼ି ଗଲା, ମାନେ ଛିଡ଼ି ଗଲା। ଏଇଟା ବାନ୍ଧି ବୁନ୍ଧା କରି ସେଟିଂ ସୁଟାଂ କରିକିରି ଏଥି ବହୁତ ସାରା ସାମାନ ଅଛେ, ଗମଛା, ଷ୍ଟଲ୍, ଆଉ ଖାଇବାର ଲାଗି ତ ଅଛେ, ଖାଏମୁ ମସ୍ତ ନା। ଆଉ ବୁଚକା ବୁହାକେ ବୁହେଇ ଦେଇଛନ୍ ବୁଚକା, ଆଉ ଏଇଟା ଯାଉଛନ୍ ପାହାଡ଼ର ପୁରା ବିଚୋ ବିଚ୍। ଏଇଟା ଗୋଟେ କା ମନ୍ଦିର ଏ। ଆମର୍ ବୁଢ଼ା ତ ମତେ ଛାଡ଼ି ଛାଡ଼ିକିରି ପଲେଇ ଯାଉଛନ୍। ଆହାଦି ପାଏନ୍, ଆହାଦି ଥକି ଗଲିନ ପୁରା ଚଢ଼ିକିରି, ପଡ଼ିଯିମି ଲେଖେ ଲାଗି ଯାଉଛେ। କେନ୍ତା ପାଏନ୍ ଝରୁଛେ। ଉପରେ କେନ୍ତି ପାଏନ୍ ଆଉଛେ, କେନ୍ ଆଡ଼ୁ? ଯାଅ ତ ଚଢ଼ବ ଦେଖବ। ଏ ପାଗଲ। ଯା ଚଢ଼ବ। କାଲ୍ ଚଢ଼ିଥିଲି। ଚଢ଼ିଥିଲ କାଲ୍? କାଣା ଅଛେ? ପାଏନ୍। ପାଏନ୍, ପାଏନ୍ କେନ ଆଉଛେ ଉପରୁ? ଉପରୁ। ଆହାଦି ଦେଖ ପାନି। ମସ୍ତ ଏନେ ପାଏନ୍ ଛିଟା ପଡୁଛେ। ବଢ଼ିଆ ଲାଗୁଛେ ନା? ଥଣ୍ଡା ଥଣ୍ଡା ଲାଗୁଛେ ମସ୍ତ। ବାପରେ, ଏତେ ଥଣ୍ଡା ଲାଗୁଛେ, ମୁଇଁ ତ ପାଏନ୍ ଭିତରକେ ଢୁକି ଗଲି। ବହୁତ ଥଣ୍ଡା ଲାଗୁଛେ। ଏଇ ପାଗଲା ତ କେତେ ବେଲୁ ପାଏନ୍ ନେ ଢୁକବି, ଢୁକବି, ହେଇ, ହେଇ, ଜିଦ୍ କରି କରି ଏଛେନି ଢୁକି ଗଲି। ବାପରେ, ବରଫ, ପୁରା ବରଫ ଲାଗୁଛେ, ବରଫ। ପୁରା ହାବା ଆଉଛେ, ଦେଖ ପାନି ଆଉଛେ। ପାଏନ୍ ତ ଭିଜେଇ ଦେମି, ଭିଜେଇ ଦେମି ପାଏନ୍। ମସ୍ତ ଲାଗୁଛେ ପୁରା। ପାଏନ୍ର ଛିଟା ଆଉଛେ, ଫେର୍ ହାବା ଦଉଛେ। ମୋର୍ ଚଷମା ଦେଖ ଖୁଲି ଯାଉଛେ। ହଣା ଏନେ ନି ମିଲେ, ହଣା ନି ମିଲେ, ଚଲ। ପଥର ଦବୁଛେ ବିନା ଚପଲ କି। ଡୁପ୍ଲିକେଟ ଶାହରୁଖ ଖାନ, इधर देखो। डुप्लीकेट शाहरुख खान, इधर देखो, इधर। ଚଲ, ହେଇଗଲା, ଘର ପଲା। କାଣା, ପାଏନ୍ ଥି ଖେଲବାର୍ ଲାଗି ଭଲ୍। କେତେ ସାରା ଫଟୋ ହେଲନ, କେତେ ସାରା ଭିଡିଓ ହେଲନ। ଚଲ ପଲାମା, ମୁହଁ ଧୋଇ ହୁଅ, ଏବେ ଯିବା ଘରକୁ। ବହୁତ ସାରା ଫଟୋ, ବହୁତ ସାରା ଭିଡିଓ ହେଇଗଲୁନ। ପୁରା ଗୋଟେ ଚେଞ୍ଜ ହଉଛେ ପଥର ମାଡ଼ି ମାଡ଼ି। ଇନେ ଯେ ପ୍ୟାଣ୍ଟର ପୁରା ଏସି କି ତେସି ହେଇଗଲାନ, ଭିଜି ଗଲାନ। ପୁରା ଭିଜି ଭୁଜା କରି ସତ୍ୟନାଶ ଆଦେ। ପାଦ ଗୁରା ପୁରା ଖେର୍ରାଲାନ। ଜୋର ଜୋର ଲେଖେ ଲାଗୁଛେ ଟିକେ ଟିକେ, ମାନେ ଇଏ ହେଲାନ, ପୁରା ପାଦ ତ ଶୂନ ହେଲାନ, ଏତେ ଥଣ୍ଡା ପାନି। ଚલો, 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 ଘର ଚલો। ମୁଇଁ ତ ଜାନୁଥିଲି ମୁଇଁ ୱାଟରଫଲ୍ ଯିବାର ଅଛେ, ତ ମୁଇଁ ସ୍ୟାଣ୍ଡେଲ ପିନ୍ଧି ପକାଲି, ଆଉ ମସ୍ତ ଖୁଲିକିରି ପାଏନ୍ ଥି ଟିକେ ଖେଲି ବି ପକାଲି। ଆଉ ହେମାନେ ହାରେ ଜୁତା ଲଗେଇ ନି ସାରନ୍ ଏଖେନ୍ ତକ୍। ମୁଇଁ ପାଏନ୍ ନେ ଖେଲି ଖୁଲା କିରି ଉପର ପଲେଇ ଆସଲିନ, ଆଉ ଏମାନେ ଜୁତା ଲଗଉଛନ୍ ଯେ ଲଗଉଛନ୍। ଆଉ ଘର ଯିବାର ଲାଗି ଏଛେନ୍ ଇଟା ବାହାରି ଗଲୁନ। ଆଉ ଖାଇବାର ପିଇବାର ସାମାନ ତ ଧରିକିରି ଆଇଥିଲୁ, ଲେକିନ୍ କେହି ନି ଖାଉଥିଲେ, କେହି କିଛି ନି ବନଉଥିଲେ, ଏନେ ଭୁଜି ହେନ୍ତା କିଛି ନି କରବାର, ତ ଆମେ କେନେ ବସିକିରି ଖାଏମୁ? ତ ଧରିଛୁଁ ହେ ଆଗଦି ଦେଖମୁ, ଏନ୍ତା କିଛି ଖାଇବାର ଏନ୍ତା ଆମକେ ଲାଗବା, ଏନେ ଖାଇ ପାରମୁ ବସିକିରି, ହେନ୍ତା ଜାଗା ନେ ଖାଏମୁ ବସିକିରି ଆଉ। ଭୋକ୍ ତ ଲାଗୁଛେ। ଆଉ ଭୋକ୍ ଲାଗି ଯାଉଛେ, ଭୋକ୍ ନି ଲାଗୁଥିଲେ ବି ସେ ସାମାନ ଅଛେ ୟାଦ କରି କରି ହେନ୍ତା ହିଁ ଭୋକ୍ ଲାଗୁଛେ। ତ ଚલો, ଚલો, ଜଲଦି ଖାଏମା, ଭୋକ୍ ଲାଗୁଛେ ବହୁତ ଜୋର। ଆଉ ମସ୍ତ ଲାଗଲା ପୁରା ୱାଟରଫଲ୍, ମସ୍ତ ପାଏନ୍ ଆସୁଥିଲା, ବଢ଼ିଆ ଲାଗଲା ଦେଖିକି। ମାନେ ଇନକେ ତ ନି ଆସିଥାଇ ମୁଇଁ ଥରେ ବି, ତ ଇନକେ ଯାଉଁ କହିଲି, ଗୁଦଗୁଦା ତ ଦେଖିଛେଁ, ଆଉ ଇନକେ ମୁଇଁ ଆନି ଆସଲି ମନକେ। ତ ଚଲୋ ପଲାମା। ଆମେ ଗୁଟେ ଜାଗା ନେ ଅଟକି ଯାଇଛୁଁ, ହେନେ ମ୍ୟାଗି ବନାମୁ କହିକିରି। ଆଉ ମସ୍ତ ପୁରା ପାଏନ୍ ଅଛେ, ପଥର ଅଛେ, ବେଶୀ ପାଏନ୍ ନି ନ, ଟିକେ ଟିକେ ଏନ୍ତା ପାଏନ୍ ଅଛେ। ପଥର ଗୁରା କେତେ ସୁନ୍ଦର। ଚଲ ଉତର, ମ୍ୟାଗି ବନାମା ଏଖେନ୍। ମସ୍ତ ଲାଗବା। ଇଟା କେନ୍ ଗାଁ ଏ ଯେ କିଏ ଜାନେ? ପରାଡ଼ପାଲ କି କାଁ ପାଲ ଯେ। ଆସ। ହେ ପଥର ଯିମା କେଁ, ଚଟ୍ଟାନ। ଇନେ ବସୁଁ। ଇନେ ମସ୍ତ ଦେଖ ପାଏନ୍ ଅଛି। ହେଲେ କାଠ ଖୁଜି ବେଶୀ ନି ଲାଗେ। ଚୁହ୍ଲା ବନେଇ ପକାସି, ପଥର ତ ଅଛେ, ହେଇଯିବା। ଚୁହ୍ଲା ମୋର୍ ବନିଗଲା ଇନେ। ଇନେ ଖୁରି ମଡ଼େଇ ହଉଛେ। ହଁ, ମଡ଼େଇ ତ ହଉଛେ ଯେ, ବାକି ଉଣ୍ଡବାର୍ ନି କଥା। ଉଣ୍ଡି ଉଣ୍ଡା ଗଲେ ସବୁ ମ୍ୟାଗି ସ୍ୱାହା। ମ୍ୟାଗି, ଦୁଇଟା ନ ମ୍ୟାଗି ଆନିଛୁଁ। ଫାଡ଼ି ଫୁଡ଼ା ବି ନି ହେବାର୍ ଯେ ବୁଆ। Maggi, tasty tasty Maggi. ଆସ, କିଏ କିଏ ଖାଇବ ଆମର୍ ମ୍ୟାଗି? ଟମାଟର ଦେଲେ ଦେମା, କାଟବ ହେଲେ କାଁ? ଏ ଜରିକେ ଜଲାମା ଏଇଟା। ଟମାଟର ବି ଘରୁ ନେଇକିରି ପଲେଇ ଆସିଥିଲୁ। ପୁରା ମଜା ଲାଗି ଯାଉଛେ, ଡର ଡର ବି ଲାଗୁଛେ ନା, ପୁରା ମଜା ବି ଲାଗି ଯାଉଛେ। ମାନେ ଅଚିହ୍ନାର ଗାଁ, କେନ୍ ଗାଁ, କାଣା କିଛି ଜାନିନି, ଡାଇରେକ୍ଟ ବନେଇକିରି ଖାଇ ବସୁଛୁ। ଜୁଏ ଜଲୁଛେ ଯେ ଆଖି ପୁରା କୁହୁଲି ଯାଉଛେ, କୁହୁଲି ଯାଉଛେ ପୁରା। କେବେ ନି ଖାଇଲା ଲେଖେ ମ୍ୟାଗି। ଆଦେ ଫୁଙ୍ଗଡ଼ୋ ହେଇଗଲା, ପୁଡ଼ିଗଲା। ମ୍ୟାଗିଟା ବି ବଲକୁଛେ ନିହା ବଲକେ। ଇଟା ପାଏନ୍ ଥିକା ମଡ଼େଇଛ, ଇଟା ସିତିଲବା କହିକିରି। ମଜା ଲାଗୁଛେ ନା? ପୁଡ଼ିଗଲା, ଚଲବା। ପୁରା ମଜା ଲାଗି ଯାଉଛି। ଖାଅ ବେଟା। ମ୍ୟାଗିଟା ସିତିଲୁଛେ ନା? ମସ୍ତ ଲାଗି ଯାଉଛି ପୁରା। ପିଆଜ ବି ଜଲି ଯାଉଛି, ମିର୍ଚା ବି ଦେଇ ଦେଇଛ, ଜଲେଇ ଦଉଛି, ଖାଇ ନି ହେବାର। ଦେଖ, ହୁସିଆର, ମୁଇଁ ତ ଭିଡିଓ କରୁଥା ବୋଲୁଛି, ଆଉ କୁଟି ଆନୁଛି। ମ୍ୟାଗି ମସ୍ତ ସିତଲି ଯାଇଛେ ନା? ପୁରା ବୁଝି ହେଇଗଲା ପୁରା ଆଜି ମଜା। ପୁରା ମଜା ଲାଗିଗଲା। ଫେର୍ ଏନ୍ତା ନଜାରା ସାଙ୍ଗେ ଏନ୍ତା ଖାନା ମଜା ହିଁ ଲାଗିଯିସି। ଛୁଆ ମନର୍ ଲେଖେ ଖାଉଛ। ଏଠି ଆମକେ ବଡ଼ ମା ମାନେ ଗାଧଉଛନ୍ ଇଆଡ଼େ, କେନ୍ତି ଜହ ପାଏନ୍ ଅଛେ, ଦେଖୁଛନ୍ ଏଗୁରା କାଁ କରୁଛନ୍ କହୁଥିବେ। ଖାଉଛନ୍। ଏଇ ମନକେ ପୁରା ମସ୍ତ ଲାଗୁଛେ, ଏନ୍ତା ଭୋଜି କର୍ମା ଖାଲି କହୁଛେ। ଜୋର ନେ, ହଁ। ପାଏନ୍ ଥିଲା, ମୁହଁ ମୁହାଁ ଟିକେ ଧୁଇ ଧୁଆ ହେଇକିରି ଫ୍ରେଶ ଲାଗୁଛେ ପୁରା। ସନଲାଇଟ ବି ମସ୍ତ ବେଲ୍ ବୁଡ଼ଲାନ। ଭଲ୍ ଲାଗଲା ତ? କେନ୍ତା ଲାଗଲା? ମଜା ଲାଗଲା, ଖାଇ ନା ବିଲେ। ଝୁମା ଲାଗୁଛେ ପୁରା ମନକେ। ସେ ପେଟୁ ଖୁବ୍ ଖାଇଦେଲି। ପେଟ୍ ଭରିଗଲା। ଏଖେନ୍ ଆଉ ନି ଖାଉଁ। ସବୁ ସାମାନ ପତର ଠିକ୍ ସେ ଭରମା, ସବୁ ବାହାର କର। ଏତେ ସାରା ସାମାନ ଥିଲା ଯେ ସେ ବେଗଟା ବି ଛିଡ଼ି ଗଲା, ଡର ହେ। ଏଖେନ୍ ଇ ଜାଗାନୁ ବାହାରମୁ, ଚଲୋ। ଥଣ୍ଡା ଲାଗବା। ଜଙ୍ଗଲରେ ବହୁତ ଥଣ୍ଡା କରବା। ମୁକେ ଖାପି ନି ଯେ, ନି ହେବାର ଖାପି। ଚଲୋ। ସାମାନ ଧରବାର ବାଲା ଲେଖେ ଲାଗ୍ସି ମତେ ଇମାନକେ ଦେଖିଲେ। ଆଉ ସିରିଟ ବୋଲି ଗୁଟେ ଗାଁ ପଡୁଥିଲା, ହେନେ ହଟକି ଯିସୁଁ ଫଟୋ ଭିଡିଓ ହେବାର ଲାଗି। ସେ ପାହାଡ଼ ଦେଖ, ପାହାଡ଼ ନା, ମସ୍ତ ଦିଶୁଛେ ନା? ଏଇ ଆସ। ଧାନ ଚାଷ ମାନେ ବି ହେଇଗଲାନ, ଆମର ଆଡ଼େ ବି ହେଇଗଲାନ ଦା ଏବେ। ପୁରା ପାହାଡ଼। ଡାନ୍ସ କରି ମନ ଲାଗୁଛେ ମତେ, ଲେକିନ୍ ନେଟୱାର୍କ ନି ନ, ନାହେଲେ ରିଲ୍ସ ବନାତି, ରିଲ୍ସ। ଇଆଡ଼େ ତ ନେଟୱାର୍କ ବି ନି ନ, ପୁରା ଜିରୋ ଜିରୋ ହେଇଯାଇଛେ ମୋବାଇଲର ନେଟୱାର୍କ। ତ ମାନେ ଭିଡିଓସ୍ ବନେଇ ପକେଇଛେ, ରିଲ୍ସ ବନେଇକିରି ଅପଲୋଡ କରିଦେବି। ଯଦି ନେଟ୍ ଥିତା ବୋଲେ ଡାଇରେକ୍ଟ ଇନଷ୍ଟାଗ୍ରାମ ଆଡ଼ୁ ରିଲ୍ସ ବନାତି। ଚଲୋ, ପଲ। ଗୁଟେ ପଥର ନେଇ ଯାଉ, ସିଲବଟ୍ଟା ବଢ଼ିଆ ବନେଇ ହେବା। ଏନୁ ଯଦି ପଥର ନେଇ ପାରଲା ବୋଲେ ବଢ଼ିଆ ସିଲବଟ୍ଟା ବନେଇ ହେବା ଗୋ। ଘିନି ନି ଲାଗେ ସିଲବଟ୍ଟା। ବେଲ୍ ବୁଡ଼ି ଗଲାନ, 5 ବଜିଯିବା ଏଛେନ୍। ହେଲେ ବି ଆମକେ ଯାଇ ମନ୍ ନି ଲାଗବା।